ଜୟ ମା ସମଲେଇ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆସୁନ୍, ଆଜି ଯିମା ଆମେ ସିଲିକନ୍ କଲେଜ୍ ନିକେ ବୁଲି। ଆଉ ସିଲିକନ୍ କଲେଜଟା ହଉଛେ ପଧାନପାଲି ଛକ୍, ଯେନ୍ଟା କି ଓଭରବ୍ରିଜ୍ ଅଛେ, ଓଭରବ୍ରିଜ୍ର ସାଇଡ୍ ଆଡ଼ୁ ରାସ୍ତା ଅଛେ, ଆଉ ସେନୁ ଦୁର୍ଗା ମନ୍ଦିରର ସାଇଡ୍ରେ କରି ରାସ୍ତା ଅଛେ ସିଲିକନ୍ କଲେଜ୍କେ ଯିବାର୍ ଲାଗି। ତ ଆମେ ସିଲିକନ୍ କଲେଜ୍ ଯିମା ଆଜକା ବୁଲି। ତ ଆସୁନ୍ ଯିମା ସିଲିକନ୍ କଲେଜ୍ ନିକେ। ଇଟା ଦେଖୁନ୍, ଇଟା ପଧାନପାଲିର ରାସ୍ତା ଏ, ଆଉ ଇଟା ଦୁର୍ଗା ମନ୍ଦିର ସାଇଡ୍ରୁ ସିଲିକନ୍ କଲେଜ୍ ଲେଖା ହେଇଛେ। ଦେଖୁନ୍, ହେନେ ବୋର୍ଡ ଅଛେ, ଆଉ ଇଟା ହଉଛେ ସିଲିକନ୍ କଲେଜ୍କେ ଯିବାର ରାସ୍ତା ଏ। ସିଲିକନ୍ କଲେଜ୍ ଗୁଟେ ଆମର୍ ସମ୍ବଲପୁରର ଗୁଟେ ବହୁତ ବଡ଼୍ କଲେଜଟେ ଏ, ଯେନ୍ଟା କି ଆମର୍ ସିଲିକନ୍ ଇନଷ୍ଟିଚ୍ୟୁଟ୍ ଅଫ୍ ଟେକ୍ନୋଲୋଜି, ଆଉ ସେଟା ସବୁ ଏନେ ପାଠ୍ ପଢ଼ସନ୍ ସବୁ ଛୁଆମାନେ। ଆଉ ଇଟା ହଉଛେ ସିଲିକନ୍ କଲେଜଟା ବହୁତ ବଢ଼ିଆ ସୁନ୍ଦର ଭାବେ ପଢ଼ା ହେସି। ତ ଇଟା ହଉଛେ ସେ ରାସ୍ତା ଏ, ଯେନ୍ଟା କି ଦୁର୍ଗା ମନ୍ଦିର ସାଇଡ୍ରୁ କରି ପଧାନପାଲି ଛକରୁ ଯାଏସନ୍ ଓଭରବ୍ରିଜ୍ ପାର କରି କରି। ଆଉ ଇଟା ହଉଛେ ପୁଲିସ ବେରାକ, ଇ ରାଇଟ୍ ସାଇଡ୍ରେ ଯେନ୍ ଦିଶୁଛେ ବିଲ୍ଡିଂ ମାନେ, ଆଉ ଇଟା ହଉଛେ ପୋଲିସ ବେରାକର, ଇଟା ତାର ସବୁ ପୋଷ୍ଟ ମାନେ, ପୋଲିସ ପୋଷ୍ଟ ମାନେ। ଆଉ ଆଗକେ ଗଲେ ଆମେ ଯିମା ଗଣପାଲି ଆଉ କୁମ୍ଭାରକଣ୍ଟା ସ୍କୁଲ ଅଛେ, ଆମେ ଦେଖମା। ଆଉ ତାର୍ ପରେ ପରେ ଇଟା ଦେଖୁନ୍, କୁମ୍ଭାରକଣ୍ଟା ସ୍କୁଲ ଏ। ଆଉ ଇଟା ଆମେ ଗଣପାଲି ପାସ୍କେ ପଲେଇ ଆଇଲାନ। ଗଣପାଲିରୁ ଆମେ ଯିମା ଧୁରୁଆପାଲି ନିକେ, ଆଉ ସେନୁ ପଡ଼ବା ଆମର୍ ସିଲିକନ୍ କଲେଜ୍। ଆଉ ସିଲିକନ୍ ଇନଷ୍ଟିଚ୍ୟୁଟ୍ ଅଫ୍ ଟେକ୍ନୋଲୋଜି ଯେନ୍ ଅଛେ କଲେଜଟା, ଇନେ ଆଘ ପହେଲା ଯେତେବେଲେ IIM Sambalpur ଥିଲା, ଇନେ ତାର୍ ଅସ୍ଥାୟୀ ଭାବେ ତାର୍ କ୍ୟାମ୍ପସ୍ ଥିଲା। ଆଉ ଇନେ IIM Sambalpur, ଯେନେ ଆମର୍ ଏଛିନି ବର୍ତ୍ତମାନ ସେ ଗୋଶାଲା ଆଡ଼େ ପଲେଇ ଯାଇଛେ, ଜାଗା ଅଛେ ସେନେ। ଇଟା ହଉଛେ ଗଣପାଲି, ଆଉ ସେନେ ଏଛିନି ବର୍ତ୍ତମାନ IIM ସେନେ ଚାଲିଛେ। ତ ଇନେ ବହୁତ ଦିନ ଇନେ ଚାଲଲା ଅସ୍ଥାୟୀ ଭାବେ। ତାରପରେ ସେନେ ଯେତେବେଲେ ତାର ନିଜର ବିଲ୍ଡିଂ ହେଲା, ସେତେବେଲେ ସେନକେ ସେଟା ପଲେଇଗଲା। ଏଟା ହଉଛେ ଧୁରୁଆପାଲି ଗାଁ ଏ। ଆଉ ତାର୍ ପରେ ପରେ ପଡ଼ବା ଆମର୍ ସିଲିକନ୍ କଲେଜ୍। ଆମେ ସିଲିକନ୍ କଲେଜ୍ ଯିମା ଆଉ ଦେଖମା। ଆଉ ସିଲିକନ୍ କଲେଜରେ ସବୁ ବିଟେକ୍ ଆଉ ସବୁ ମାନେ ଏମଟେକ୍ ସବୁ ଇଟା ମାନେ ସବୁ ପଢ଼ା ହେସି। ଆଉ ବିଭିନ୍ନ ପ୍ରକାର ଟେକ୍ନୋଲୋଜିର ସବୁ ଛାତ୍ରଛାତ୍ରୀ ମାନେ ଇନେ ପଢ଼ସନ୍ ଆଉ ବହୁତ ବଢ଼ିଆ ରେଜଲ୍ଟ ବି କରସନ୍। ଆଉ ଇନେ ବହୁତ ଭଲ୍ ପଢ଼ା ବି ହେସି ଆଉ ବହୁତ ଦୂରୁ ଦୂରୁ ବି ଆଏସନ୍। ଆଉ ଯେତେବେଲେ IIM ଚଲୁଥିଲା ବେଲେ ତ ସବୁ ବାହାର ରାଜ୍ୟର ସବୁ ଆସିକରି ଇନେ ପଢ଼ୁଥିଲେ ପିଲାମାନେ। ଆଉ IIMଟା ହଉଛେ 98% ମାର୍କ ରଖଲେ ସେନେ ମିଲସି। ତ ଇନେ ପରୀକ୍ଷା ହଉଛେ ବାଗିର୍ ଲାଗୁଛେ। ତ ଆମେ ଯିମା ଏଛିନି। ଦେଖୁନ୍, ଇଟା ସିଲିକନ୍ କଲେଜ୍ ଏ, ଆଉ ଇଟା ତାର୍ ମେନ୍ ଗେଟ୍ ଏ। ଆଉ ଆମେ ଏଛିନି ଯିମା ଆମେ ସିଲିକନ୍ କଲେଜ୍ ଭିତରକେ, ଆଉ ଭିତରେ ଦେଖମା। ଇଟା ହଉଛେ ତାର୍ କ୍ୟାମ୍ପସଟା ଏ ସିଲିକନ୍ କଲେଜର। ବହୁତ ବଢ଼ିଆ ସୁନ୍ଦର ପରିବେଶ, ଆଉ ଦେଖବାର୍ ଲାଗି ବି ବହୁତ ଭଲ୍ ଅଛେ। ଦେଖୁନ୍, ଭିତରକେ ଗଲେ ପୁରା ଯେନ୍ତା କି ଲାଗ୍ବା ଯେ ଗୁଟେ ବହୁତ ମାନେ ଭୁବନେଶ୍ୱର ସିଲିକନ୍ କଲେଜ୍ ପଲେଇ ଆଇଲି ବାଗିର୍ ଲାଗ୍ବା। ଆଉ ଦେଖୁନ୍, ଇନେ କେତେ ସୁନ୍ଦର ଦୁହି ଆଡ଼େ ଗଛ୍ ଅଛେ, ଆଉ ତାର୍ ବିଲ୍ଡିଂ ବି ଦେଖମା ଆମେ, ଆଉ ସବୁ ଆଡ଼େ ବୁଲି ବୁଲି ଦେଖମା। ତ ଆସୁନ୍ ଦେଖମା, ଇଟା ତାର୍ ସେ ଷ୍ଟାଣ୍ଡ ଏ, ଯେନେ କି ସବୁ ମୋଟରସାଇକେଲ ଆଉ ସବୁ ପାର୍କିଂ ହେସି, ଆଉ ଇନେ ମୋଟରସାଇକେଲ ଷ୍ଟାଣ୍ଡ, ଆଉ ତାର୍ ପରେ ପରେ ଆମେ ଯିମା କଲେଜ୍ ନିକେ ଦେଖମା। ଇଟା ଦେଖୁନ୍, ଷ୍ଟାଣ୍ଡରୁ କଲେଜ୍ ଯିବା ରାସ୍ତା। ଆଉ ଇଟା ହଉଛେ ସେ କଲେଜଟା ଏ, ଯେନେ କି ପିଲାମାନେ ପଢ଼ସନ୍, ସମ୍ବଲପୁର ସିଲିକନ୍ କଲେଜ୍ ଇଟା, ଯେନ୍ଟା କି ଶାସନରେ ଅଛେ, ସିଲିକନ୍ ଇନଷ୍ଟିଚ୍ୟୁଟ୍ ଅଫ୍ ଟେକ୍ନୋଲୋଜି ସମ୍ବଲପୁର ଶାସନ। ତ ଦେଖୁନ୍, ଇଟା ତାର୍ ସାମ୍ନାଟା ଏ, ଯେନ୍ଟା କି ବହୁତ ସୁନ୍ଦର ଭାବେ ସଜା ହେଇକରି ରଖା ହେଇଛେ। ଦେଖୁନ୍, ଇଟା ସାମ୍ନାଟା ସିଲିକନ୍ କଲେଜର। ଆଉ ଇନେ ସବୁ ସୁନ୍ଦର ପରିବେଶ ଅଛେ, ଯେନ୍ତା କି ଗୁଟେ ପାଠ୍ ପଢ଼ବାର୍ ପରିବେଶଟେ। ଆଉ ବହୁତ ଦୂରୁ ଦୂରୁ ବି ଆସିକରି, ଦୂରରୁ ଆସିକରି ଛୁଆମାନେ ବି ପଢ଼ସନ୍। ଆଉ ଇନେ ବାରମ୍ବାର ସବୁ ବିଭିନ୍ନ ପ୍ରକାର ପରୀକ୍ଷା ମାନେ ବି ହଉଥିସି। ଦେଖୁନ୍, ଇନେ ସବୁ ଇଟା ସିଲିକନ୍ କଲେଜର ତାର୍ ବିଲ୍ଡିଂ ମାନେ, ଆଉ ଭିତରକେ ବି ଯିମା, ଭିତରକେ ଗଲେ ବି ଦେଖମା ତାର୍ ବିଲ୍ଡିଂ ମାନେ ବହୁତ ସୁନ୍ଦର ଭାବରେ ସବୁ ଅଛେ। ଆଉ ଇନେ ସବୁ ପିଲାମାନେ ପଢ଼ସନ୍। ଦେଖୁନ୍, ଇନେ ସବୁ ଇଟା ସିଲିକନ୍ର ସବୁ ତାକର୍ ଷ୍ଟାଫ୍ ମାନେ ବି ଅଛନ୍। ଆଉ ଆମେ ଭିତରକେ ଗଲେ ଆଉ ବି ସିଲିକନ୍ କଲେଜର ସବୁ ଜାନି ପାରମା କାଣା ଏ କାଣା ନାଇଁଟା। ଆଉ ଆମର୍ ଭିଡିଓକେ ଯେନ୍ ମାନେ ପହେଲା ଦେଖୁଛନ୍ ସେମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍, ଆଉ ଯେନ୍ ମାନେ ପହେଲା ଦେଖୁଛନ୍ ସେମାନେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍ ସେମାନେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ଆଉ କେନ୍ତା ଭିଡିଓ ଦେଲେ ଆପଣମାନଙ୍କୁ ଭଲ୍ ଲାଗ୍ବା ଯେ ସେନ୍ତା ଭିଡିଓ ଆମେ ଦେବାର୍ ଲାଗି ଚେଷ୍ଟା କରମୁ। ତ ଆପଣମାନେ ଆମର୍ ଭିଡିଓଟା ଶେଷ ତକ୍ ଦେଖୁନ୍। ଦେଖୁନ୍, ଏଇଟା ଭିତରକେ ସିଲିକନ୍ କଲେଜ ଭିତରେ ଏଇଟା ସବୁ କୋଟେସନ୍ ମାନେ ଲେଖା ହେଇଛେ, ଆପଣ ଗଲେ ଦେଖିପାରବେ। ଆଉ ଏଇଟା ଦେଖୁନ୍, ସେ ଯେନ୍ ମାନେ କି ଭଲ୍ ମାର୍କ ରଖିକରି ପାସ୍ କରିଛନ୍, ସବୁ ତାକର୍ ନାଁ ମାନେ ସବୁ ଇନେ ବୋର୍ଡ଼ରେ ଲେଖା ହେଇଛେ। ଆଉ ବହୁତ ବଢ଼ିଆ ସୁନ୍ଦର ଭାବେ ଇ ସିଲିକନ୍ କଲେଜର ଦେଖୁନ୍ ତାର ପରିବେଶଟା, ଏଇଟା ଭିତରର ପରିବେଶ ଆଏ ସିଲିକନ୍ କଲେଜର। ତ ଆମେ ବୁଲବାର୍ ଲାଗି ଯାଇଥିଲୁ ବେଲେ ଭିଡ଼ିଓ ଗୁଟେ ବନେଇଦେଲେ ଆପଣମାନଙ୍କର ପାଖକେ ପହଞ୍ଚି ପାରବା ବୋଲିକରି ମୁଇଁ ଇଟା ଭିଡ଼ିଓଟା ବନେଇକରି ଆପଣମାନଙ୍କର ପାଖକେ ପହଞ୍ଚାବାର୍ ଲାଗି ଇଟା ଚେଷ୍ଟା କରିଛେଁ। ଭଲ୍ ଲାଗ୍ବା ବେଲେ ନିଶ୍ଚିତ ଭାବରେ କମେଣ୍ଟ କରିକରି ଜଣାବେ। ଆଉ କେନ୍ତା ଭିଡ଼ିଓ ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍ ଯେ କହେବେ ବେଲେ ଆମେ ସେ ପ୍ରକାର ଭିଡ଼ିଓ ଦେବାର୍ ଲାଗି ଆପଣମାନଙ୍କୁ ଚେଷ୍ଟା କରମୁ। ଦେଖୁନ୍, ଇଟା ସିଲିକନ୍ କଲେଜର ଭିତରର ପରିବେଶ କେତେ ସୁନ୍ଦର ଆଉ କେତେ ମାନେ ଭଲ୍ ଲାଗୁଛେ ଯେ। ଇଟା ସିଲିକନ୍ କଲେଜ ଭିତରେ ଇଟା ସବୁ ଷ୍ଟାଫ୍ ମାନେ ଅଛନ୍। ଆଉ ଇଟା ତାର ସିଲିକନ୍ କଲେଜର ଭିତରଟା। ସବୁ କେନେ ଛୁଆମାନେ, କେତେ ଭଲ୍ ଭଲ୍ ଷ୍ଟୁଡେଣ୍ଟ ମାନେ, ତାଙ୍କର ନାଁ ମାନେ ସବୁ ଆଉ ଲେଖା ହେଇଛେ, କିଏ କେତେ ନମ୍ବର ର୍ୟାଙ୍କରେ ପାସ୍ କରିଛେ ସେଟା ବି ଲେଖା ହେଇଛେ। ଦେଖୁନ୍, ଇଟା ତାଙ୍କର ଷ୍ଟାଫ୍ ମାନେ ସବୁ ଅଛନ୍। ଆଉ ଇଟା ଆମେ ସବୁ ବୁଲୁଛୁଁ ଭିତରେ, ଆଉ ଆପଣମାନଙ୍କୁ ଦେଖଉଛୁଁ ଟିକେ। ସବୁଆଡ଼େ ଇଟା ବୁଲିକରି ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ଇଟା ଚେଷ୍ଟା କଲି। ତ ଆମର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ ଦେଖୁଛନ୍, ସେମାନେ ନିଶ୍ଚିତ ଭାବରେ ସବସ୍କ୍ରାଇବ୍ କରୁନ୍, ଆଉ ଯେନ୍ମାନେ ଆଗରୁ ସବସ୍କ୍ରାଇବ୍ କରିଛନ୍, ସେମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଯେ ଆମେ ନୂଆ ନୂଆ ଭିଡ଼ିଓ ଦେବାର୍ ଲାଗି ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଆସୁନ୍, ଆମେ ଦେଖମା ଆଉ ଟିକେ ତାର୍ ବିଲ୍ଡିଂଟା ଭିତରର୍। ଇଟା ସିଲିକନ୍ କଲେଜ ଭିତରର ତାର୍ ସବୁ ଦୃଶ୍ୟ ମାନେ, ଯେନ୍ଟା କି ଭିତରେ ସବୁ ଏତେ ବଡ଼ ବଡ଼ ସବୁ ବିଲ୍ଡିଂ ମାନେ ଅଛେ, ଆଉ ସବୁ ଇନେ ତାର୍ ହଲ୍ ମାନେ ଅଛେ। ଇନେ ବିଭିନ୍ନ ପ୍ରକାର ପରୀକ୍ଷା ବି ହେସି, ଆଉ OPSC ପରୀକ୍ଷା, ଆଉ ସବୁ ଷ୍ଟାଫ୍ ସିଲେକ୍ସନ୍ର ପରୀକ୍ଷା, ଆଉ ବିଭିନ୍ନ ପରୀକ୍ଷା ମାନେ ବି ସବୁ ସିଲିକନ୍ କଲେଜ କରସି। ତ ଆପଣମାନେ ଇଟା ଦେଖିପାରୁଛନ୍, ସିଲିକନ୍ କଲେଜର ଇଟା ସବୁ ବିଲ୍ଡିଂ ମାନେ, ଆଉ ଇନେ ସବୁ ପିଲାମାନେ ଇନେ ପଢ଼ସନ୍। ଇଟା ଆମେ ଯାଇଥିଲୁ, ମହାଦେବ ଆଜ୍ଞା ବି ଥିଲେ ବେଲେ ମୋର୍ ସାଙ୍ଗେ। ମୁଇଁ ଭାବଲି ଗୁଟେ ଭିଡ଼ିଓଟେ ବନେଇଦେମା ବେଲେ ସମକିରନ୍କେ ବି ପହଞ୍ଚି ଯିବା, ଆଉ ଆମେ ବି ଟିକେ ଭିଡ଼ିଓଟା ବନେଇଦେଲେ ଆମକୁ ବି ଭଲ୍ ଲାଗ୍ବା ବୋଲିକରି ଇଟା ଭିଡ଼ିଓଟା ବନେଇ ଦଉଛୁଁ। ଆଉ ଇଟା ଆପଣମାନଙ୍କୁ ଇଟା ମୁଇଁ ଭିଡ଼ିଓଟା ଇଟା ଦେଲି। ଆଉ ଯଦି ଭଲ୍ ଲାଗ୍ବା ବେଲେ ନିଶ୍ଚିତ ଭାବରେ କମେଣ୍ଟ କରବେ। ଦେଖୁନ୍ କେତେ ସୁନ୍ଦର ଆଉ ପରିବେଶ, ଆଉ ସିଲିକନ୍ କଲେଜର ଇଟା ଭିତରଟା। ତ ଇନେ ସବୁ ଇଟା କାମ୍ ମାନେ ଚାଲିଛେ। ଦେଖୁନ୍, ଇଟା ବହୁତ ବିଲ୍ଡିଂ ମାନେ ଇଟା ହଉଛେ। ଇଟା ସବୁ ବୋଧେ କାଣା ହେବା, ସିଲିକନ୍ କଲେଜ ସାଇଡ୍ରେ ଏଇଟା ସବୁ ବିଲ୍ଡିଂ ମାନେ ଚାଲିଛେ, ବହୁତ ବିରାଟ କନଷ୍ଟ୍ରକ୍ସନ୍ ଚାଲିଛେ। ତ ଆପଣମାନେ ଯଦି ଆମର୍ ଭିଡ଼ିଓଟା ଭଲ୍ ଲାଗଲା ବେଲେ ନିଶ୍ଚିତ ଭାବରେ କମେଣ୍ଟ କରବେ। ଏତ୍କିରେ ରହିଲି, ଫେର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ଜୁହାର।